ସାଙ୍ଗମାନେ, ଦେଖିପାରୁଥିବେ, ଇଟା ଆମର୍ ଘର୍ ପାଖେ ବି ଗଛଟେ ଅଛେ, ଇଟା ସାରୁ ଗଛ୍ ଜଗେଇଛୁଁ। ତାପରେ ଇଟା କନ୍ଦା ଲହ, ତାରପରେ ଇଟା ମଡ଼ା ଗଛଟେ ଅଛେ, ତିନଟା ମଡ଼ା ଗଛ୍ ଅଛେ ଇଟା ପାଖେ ପାଖେ। ଆଉ ଇଟା ନଡ଼ିଆ ଗଛଟେ ଜଗେଇଛେଁ। ଆସ ଦେଖମା ଫେର୍, ଇଟା ମୁନଗା ଗଛ୍। ମୁନଗା ଗଛ୍ ପରେ ଇଟା ସିମେଲ୍ କନ୍ଦା, ସିମେଲ୍ କନ୍ଦା ପରେ ଇଟା ଅଛେ କଦଲୀ ଗଛ୍ ଆମର୍, ବଡ଼୍ ବଡ଼୍ କଦଲୀ ଫଲିଛେ। ଆଉ ତାର୍ ପରେ ଅଛେ, ଆସ ଦେଖମା, ଇଟା ଆଉ ଗୁଟେ ନଡ଼ିଆ ଗଛ୍, ଆଉ ଗୁଟେ ନଡ଼ିଆ ଗଛ୍, ଇଟା ଇନ୍ସୁଲିନ୍ ଗଛ୍, ଯେନ୍ଟା ସୁଗର ବାଲେ ଖାଏସନ୍। ତାର୍ ପରେ ଇଟା ଆମର୍ ମିର୍ଚା ଗଛ୍ ଆସିଗଲା। ମିର୍ଚା ଗଛ୍ ପରେ ଇଟା ଆଉ ଗୁଟେ ଅମୃତମଡ଼ା ଗଛ୍। ଆସ ଦେଖମା, ଇଟା ହଉଛେ କୋକଡ଼ୋ ଗଛ୍, ନୂଆ ନୂଆ ଫଲୁଛେ, ଫଲ୍ ଦଉଛେ। ଆଉ ଇଟା ହଉଛେ ଆମର୍ କୁକରା ମେଇ, ପଲେଇଗଲା ଭିତରକେ। ଇଟା ଆମ୍ ଗଛ୍ଟେ ଜଗା ହେଇଛେ। ଆଉ ତାର୍ ପଛେ ଯେନ୍ଟା ଅଛେ, ଇଟା ମୁନଗା ଗଛ୍ଟେ। ଆଉ ଇଟା ଆମର୍ କଲା କଲା ବାଇଗନ୍ ଫଲିଛେ, ଛୋଟ୍ ଛୋଟ୍ ହେଇଛେ, ଦେଖିପାରୁଥିବେ କଲା କଲାଟା। ଆଉ ଆଗକେ ଦେଖମା, ଇଟା 500 ଟଙ୍କା ଦେଇକରି ଚାରା ଆନା ହେଇଥିଲା ଆମ୍ ଗଛ୍, ବଡ଼୍ ବଡ଼୍ ଫଲସି ପରେ, ଫଲଲା ପରେ ଜଣା ପଡ଼ବା। ଆଉ ଇଟା ଲେମ୍ବୁ ଗଛ୍ଟେ ଜଗେଇଛୁଁ, ଲେମ୍ବୁ ନାଇଁ ଫଲବାର୍ ତାଲ୍। ଆଉ ଇଟା ତାପରେ କରଲା ଗଛ୍ ଆସିଗଲା, କରଲା ଗଛ୍ ଦେଖିପାରୁଥିବେ ଲହ ଲାଗିଛେ। ଆଉ ତାର୍ ତଲେ ଅଛେ ଇଟା ଚନ୍ଦନ ଗଛ୍, ଯେନ୍ଟା କି ପୁଷ୍ପାରାଜ ଫିଲ୍ମରେ ଚନ୍ଦନ ଗଛର ୟୁଜ୍ ହେଇଥିଲା।